ଜୁହାର। ମୁଇଁ ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଖୁସ୍ ଥିବେ, ବିନ୍ଦାସ ଥିବେ। ଆମେ ବାହାରି ପଡ଼ନୁ ମାଂସ ଆନବାର୍ ଲାଗି। ଦୁକାନ ବାଲା ବି ମାଂସ ଛକ୍ ଛାକ୍ କାଟଲା, ଦେଇଦେଲା। ଫିର୍ ଆମେ ନେଇ ଆନୁ କଦଲୀ ପତର। କଦଲୀ ପତର ବି ଛକ୍ ଛାକ୍ କାଟିଦେଲେ ଆର୍ ଦେଇଦେଲେ। ଆଉ ଇଟା ପୁନମ ହନୁମାନ ଗଦା ଧରଲା ଭଲିଆ ଧରଲା ଆର୍ ଚାଲଲା। ଫିର୍ ଆମେ ଇଟା ପଲେଇ ଆଇନୁ ଆମର୍ ଭୁଜି ଜାଗାକେ। ଦେଖୁଥିବେ ଭାତ୍ କେନ୍ତା ଡବ୍ ଡବ୍ ଡବକି ଯାଉଛେ। ଫିର୍ ଦାଲକେ ଉତରେଇ ଦେନୁ। ଅଣ୍ଡାକେ ଫିର୍ ଫଟେଇ କରି ଆମେ ବନେଇ ପକାଲୁ ଭୁଞ୍ଜିଆ। ଦେଖ କେନ୍ତା ମସ୍ତ ହେଇକରି ଫ୍ରାଏ ହଉଛେ, ପୁରା ବଢ଼ିଆ ଦିଶୁଛେ। ତାକେ ଫିର୍ ବନାଗଲା ଭୁଞ୍ଜିଆ। ଛାଲ୍ ଚମଡ଼ାକେ ଗରମ ପାନିନେ ଧୁଇ ଦେନୁ। ତେଲ୍, ସୋରଷୋ, ମିର୍ଚା, ଅଏଲ୍‌କେ ଫ୍ରାଏ କରି କରି ଦାଲକେ ବି ପରଝା ଗଲା। ବହୁତ ଟେଷ୍ଟି ଦିଶୁଛେ ଦାଲ୍। ଫେର୍ ଆମେ ଲାଗି ପଡ଼ନୁ କୁଟା ଆତି ସଫା କରବାର୍ ଲାଗି, ଦେଖି ପାରୁଥିବେ। ଫେର୍ ମାଂସକେ ଟିକେ ନିଜର୍ ତସଲି ଲାଗି ଧୁଇ ଦେଲୁ। ଫିର୍ କଟାଗଲା ପନିପରିବା। ତାପରେ ମାଲ୍ ମସଲା ଦେଇକରି ମସଲାକେ କଷାଗଲା। ଫେର୍ ମସଲା କଷି ସାରଲା ପରେ ମାଂସ ହେଲା ରେଡି। ଫିର୍ ଚମଡ଼ାକେ ଜୁଏରେ ଟିକେ ସେକି ଦେଲୁ। ଆଉ ଆମର୍ ମାଂସ ତୁନ୍ ଭାତ୍ ହେଇଗଲା ରେଡି। ତାପରେ ଆମେ ଖାଇବାର୍ ଲାଗି ବସି ପଡ଼ଲୁ। ସମସ୍ତେ ଖାଇ ବସିଛନ୍, ଦେଖୁଥିବେ। ବହୁତ ମଜା ଲାଗଲା, ଧୁମ୍ ମଜା କନୁ। ଭାତ୍ ତୁନ୍ ବି ବହୁତ ଟେଷ୍ଟ ଲାଗୁଥିଲା। ସଭେ ହାଏ ବାଏ ଟିକେ କରିଦଉଛନ୍।